ହାଏ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବ, ଆଉ ମୁଇଁ ବି ଭଲ ଅଛେଁ। ଏଇଟା ସକାଲ ହେଇଛେ, ଯେନ୍ଟା କି ସକାଲ ନାଇଁ ସେ, ଦୁଇପହର ହେଇଛେ, ଯେନ୍ଟା କି 1 ବାଜିଛେ। ତ ମୁଇଁ ପାଖେ ରାନ୍ଧା ବଢ଼ା କରି ସରାଲି, ଆରୁ ସରେଇ କରି ବସିକରି ଆପଣମାନଙ୍କର ସାଙ୍ଗେ ଟିକେ ଶାନ୍ତିରେ କଥା ହେବି ବୋଲିକରି ଭାବୁଛେଁ। ଏଇନା ବାବୁର ଖଟେ ବସିଛେ। ତ ଆଜି କାଣା କରିଛେ କି, ଆଜି ମଟନ୍ କରାହେଇଛେ। ମୁଇଁ ନାଇଁ ଦେଖେଇ ନା, ବେଶୀ ଦିନରୁ ତ ଦେଖେଇଛେଁ, ଦୁଇ ତିନି ଥର ଦେଖେଇଛେଁ, ତ ସେଥିର୍ଲାଗି ନାଇଁ ଦେଖେଇ ନା। କାଲି ଖେଲା ବେଲେ ଏକା ଟିକେ ପୁରା ଦେଖେଇଦେବି। ଆଉ ବର୍ଷା ହଉଛେ କି ନି ଯେ ଆପଣମାନଙ୍କର ବାଟେ ବତାବେ। ଆମର ବାଟେ ତ ବେଶୀ ବର୍ଷା ହଉଛେ, କେତନି କେତେ ବର୍ଷା ହଉଛେ ଯେ ନେଇ କହନା, କେତେ ବର୍ଷା ହେଇଯାଉଛେ। ଆଉ ମୋର୍ ଟ୍ରାଇପଡ଼ ଭାଙ୍ଗି ଯାଇଥିଲା, ତାକେ ସଜଡ଼ା ସୁଜଡ଼ି କଲାକେ ପୁରା ଚାଲିଗଲା ବେଲେ କାମ୍ ଦେଲା। ମୁଇଁ ମୋବାଇଲ୍ ନାଇଁ ସେ ମୋବାଇଲ୍ ବଲିକରି ମୁଇଁ ଚାଲିଗଲା ବଲିକରି ଭାବୁଛେଁ, କାମ୍ ଦେଲା। ତ ଆଉ କାଣା କହେବି, ତ ଭଲ୍ ବି ନି ଲାଗବାର୍ ବର୍ଷା ଲାଗି। କେନ୍ ଟେନସନ୍ ଲାଗି ଯାଉଛେ, କେନ୍ ଆଡ଼େ ଗୁଟେ ଯେଇ ନି ହେବାର୍, କିଛି ନି, ଖାଲି ଘରେ କେତେ ଥିବ, ସେଥିର୍ଲାଗି ଭଲ୍ ନି ଲାଗବାର୍। ଆର୍ ସେମାନେ ବି ଆଜି କାମ୍ କରି ନି ଗଲା, କାମ୍ କରି ମାନେ ବର୍ଷାରେ କେନ୍ ଆଡ଼େ କାମ୍ କରି ଯିମେ, ସେଥିର୍ଲାଗି ନେଇ ଯାଇ। ତ ଦେଖନ୍, ବାବୁ ଅଛି ଭିତରେ ଫ୍ରି ଫାୟାର ଖେଲୁଛେ, ମୁଇଁ ଦେଖେଇ ଦଉଛେ। ତ ସେ କାଣା କରସି, ମୋବାଇଲ୍ ନେ ଦେଖେଇଦେବି ବୋଲିକରି କହିଲେ ସେ ପୁରା ମନା କରସି, ନାଇଁ ମୁଇଁ ନି ଦେଖେଁ ବୋଲିକରି କହେସି। ତ ଦେଖନ୍, ଆଉ ଇଆଡ଼େ ଦେଖନ୍, ଏଇଟା ମୋର୍ ପର୍ଦା ଗୁଟେ ଯେନ୍ ଥିଲା, ବେଡସିଟ୍ ଗୁଟେ ଥିଲା, ତ ଇ ପାଖେ ଶୋଇବାର୍ ଲାଗି ପବନ ଆସିଥିଲା କି ନି, ତ ସେଟା ମୁଇଁ ଦେଇ ଦେଇଛେ, ବଢ଼ିଆ ଲାଗୁଛେ। ବେଲେ ପବନ ନି ଆସବାର୍ ନା, ସେଥିର୍ଲାଗି ମୁଇଁ ଦେଇଦେଲି। ଆଉ ମୁଇଁ ଯେସି ବାହାରକେ ଟିକେ, ବାହାରକେ ନିଜେ ଲୋକମାନେ ଅଛନ୍, ବେଶୀ ଲୋକମାନେ ଅଛନ୍, ତ ଇ ପାଖରୁ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଆଉ କାଣା କରବ, ତା ଘରକେ ଦେଖ କେତେ ଅପରିଷ୍କାର କରିଦେଇଛେଁ। ସେଟା ଜ୍ୟାକେଟ୍ ମାନେ ବାବୁଟା ଗୁଟେ ଅଛେ ଆଉ ତାର୍ ବାବାଟା ଗୁଟେ ଅଛେ, ସେ ପାଖେ ରଖା ହେଇଛେ। ଆଉ ସିଢ଼ିକେ ଟିକେ ଯାଏସି। ମୁଇଁ ଯାଉଛେ ଆମର୍ ଛାତ୍ ଉପରକେ। ଛାତ୍ ଉପରକେ କାଏଁଥିଲାଗି ଯାଉଛେ କି ସେ ବର୍ଷା ହଉଛେ କି ନି, କପଡ଼ା ମାନେ ଶୁଖେଇଥିଲି ଯେ ସେଟା ଆଣିଯିବି ବୋଲିକରି ଭାବୁଥିଲି, ତ ନେଇ ଯାଏ ନା, ସିଆଡ଼େ ବି ବର୍ଷା ହେଇଯାଉଛେ କେତନି କେତେ। ଆଉ ଆପଣମାନେ ମତେ ବଢ଼ିଆ ବଢ଼ିଆ କମେଣ୍ଟ ମାନେ ଦଉଛନ୍, ଭଲ୍ ଲାଗୁଛେ। ମୁଇଁ ବି ସମସ୍ତଙ୍କର ଭିଡ଼ିଓ ଦେଖୁଛେଁ, ଏନ୍ତା ନାଇଁ ଦେଖବାର୍ ବୋଲିକରି କିଛି କଥା ନାଇଁ ସେ, ମୁଇଁ ସମସ୍ତଙ୍କର ଭିଡ଼ିଓ ଦେଖୁଛେଁ। ଆଉ ଏନ୍ତା ସବୁଦିନ ବି ଦେଖୁଥିବି। ଆଉ ଆପଣମାନେ ସବୁଦିନ ସେନ୍ତା ନୂଆ ନୂଆ ଭିଡ଼ିଓ ମାନେ ଦିଅନ୍, ଆଉ ମୁଇଁ ବି ଭିଡ଼ିଓ ମାନେ ଦଉଛେଁ, ଭଲ୍ ଲାଗୁଛେ। ଆଉ କେନ୍ ଆଡ଼େ ଗୁଟେ ଯିବାର୍ ଥିଲା ବୁଲି ଯେ ନେଇ ଯାଉନା, ବୁଲି ନେଇ ଯାଉନା, ବୁଲି ଗଲେ ଭଲ୍ ନାଇଁ ଲାଗେ। ଆଉ ଦେଖ ତ ଏଇଟା ଶୋଇଛେ, କମ୍ବଲ ଗୋଟେ ପୁରା ଢାବି କରି ଶୋଇ ଦେଇଛେ। ଉଠ ରେ। ନାଇଁ ଦେଖା ବୋଲି କରି କହୁଛେ, ପୁରା ଶୋଇ ଦି କରି ଦେଖ ତ। ଏଇଟା ଚୋରଟା, ଚୋର, ଚୋର। ଟିକେ ପୁରା ଦେଖ, ଟିକେ ପୁରା ଦେଖ ରେ ମା। ତାକେ ଖୁବ୍ ଲାଜ ଲାଗ୍ସି ଭିଡ଼ିଓରେ ଦେଖା। ଦେଖ ତ। ଏନ୍ତେ ପୁରା ଶୋଇ ଦେଇଛେ। ତାକେ ନାଇଁ ଦେଖା ହୋ, ସେଟା ଦେଖାଲେ ଭଲ୍ ନାଇଁ ନା। ଦେଖେଇ ଦେଲେ ଭଲ୍ ନାଇଁ, ସେଟା ନାଇଁ ଦେଖାଲେ ଭଲ୍ ଲାଗ୍ସି। ଆମର୍ ଘରେ ଏଡ଼ା ଲାଗି ପାଖେ ରଖିଦେଇଛେଁ ତ ନାଇଁ ଆଣଲା ନା। ଆରୁ କରେଣ୍ଟର ଟିକେ ପ୍ରୋବ୍ଲେମ୍ ହଉଛେ ଆମର୍ ଗାଁରେ। ଆଉ ଖିଡ଼କି ବାଟେ କମ୍ବଲ ଗୁଟକେ ମୁଇଁ ଦେଇ ଦେଇଛେଁ। କେଥିଲାଗି ଦେଇଛେଁ କି ପବନ ଆସୁଛେ, ଥଣ୍ଡା ପବନ, ଶୋଇବାଟା ସେଥିଲାଗି ଦିଆ ହେଇଛେ, ନେଲେ ନେଇ ଦେତି ନା। ଆଉ ଭଲ୍ ଲାଗୁଛେ କଥା ହେଇକରି। ସବୁଦିନ ମୁଇଁ ଭିଡ଼ିଓ ଦେବି ବୋଲିକରି ଭାବୁଛେଁ ଯେ କାଁ କରବ, ନେଟ୍ର ପ୍ରୋବ୍ଲେମ୍, ସେଥିର୍ଲାଗି ତ ସବୁଦିନ ଭିଡ଼ିଓ ଦେଇ ନେଇ ହେବାର୍ ନା। ତ ଏଇଟା ମୁଇଁ ବୁଲି ବୁଲି ଆପଣମାନଙ୍କର ସଙ୍ଗେ ଟିକେ କଥା ହଉଛେଁ। ଆମର୍ ଫ୍ରିଜ୍ କାଣା ନୁ କୁଲର୍କେ ବି ଏଇଟା ଢାବି ଦେଇଛେଁ, ଗୋଟେ ପର୍ଦା ପରାଟା ଗୋଟେ ଢାବି ଦେଇଛେଁ, ବୋଇଲେ ମଇଲା ଲାଗିଯାଏସି କି ନି, ସେଥିର୍ଲାଗି କୁଲର୍କେ ମୁଇଁ ଢାବି ଦେଇଛେଁ। ଆଉ ଢାବି ନି ଦେଲେ ମଇଲା ହେଇଗଲେ ପୁରା କଲା ହେଇକରି କାଣା ମାନେ ହେଇଯିବା, ଅପରିଷ୍କାର ହେଇଯିବା। ତ ସେଥିର୍ଲାଗି ଯେତେ ଜିନିଷ୍ ମୋର୍ ଘରେ ଅଛେ ସବୁ ଢବା ଢୁବି କରି କରି ପୁରା ରେଡ଼ି ହେଇଯାଇଛେ। ତ ସେଟାକେ ଖରା ଦିନେ ୟୁଜ୍ କରବାଟା, ଏବେ ଖରା ଆସିଯିବା। ଶୀତ୍ ଦିନ ଅଛେ ଯେ କେତେ ବଢ଼ିଆ ଲାଗୁଛେ ଦେଖ ତ, ଆଉ ଖରା ଦିନ ଆସିଗଲେ ବାବାରେ କେତେ ଖରା, କେତେ ଖରା ହେଇକରି କେନ୍ତା ଲାଗିଯାଏସି, ଟିକେ ବି ଭଲ୍ ନାଇଁ ଲାଗେ ନା। ସେଥିର୍ଲାଗି ମୋର୍ ତ ସବୁବେଲେ ଟେନସନ୍ ଲାଗ୍ସି ଖରା ମାସ୍ ଆସ୍ଲେ। ଆଉ ବର୍ଷା ଦିନ ଆର୍ ଶୀତ୍ ଦିନ ପୁରା ମୋର୍ ଫେଭରେଟ୍, ପୁରା ବଢ଼ିଆ ଲାଗ୍ସି। ଆଉ ପାଖେ ଦେଖୁନ୍, ମୁଇଁ କେତେ ଖୁଏରିଟା ମାନେ ଜାଣିପାରୁଥିବ ଅପରିଷ୍କାର। ମୋର୍ କପଡ଼ା ମାନେ ଯେନ୍ଟା ଶୁଖେଇଥିଲି କାଲି ନିକେ, କାଲି ଶୁଖାଲା କପଡ଼ା ମାନକେ ସେ ସଙ୍ଗେ ମୁଇଁ ଏଇଟା ଆଣିକି ରଖିଦିଛେଁ ନା ଗୋଟେ ଟେବୁଲ୍ରେ, ତ ସେଟା ମାନକେ ନେଇ ରଖବାର୍ ତା। ତ ମୁଇଁ ଭାବୁଛେଁ ଏବେ ରଖିଦେସି, ରଖିଦି କରି ଯାଏସି ଭାତ୍ ଭୁତା ମାନେ ଦେବି। ଭାତ୍ ଦେବି ବେଲେ ଆଜି ଜଣେ ଲୋକ୍ ଆସ୍ବାର୍ ଅଛେ ଆମ ଘରକେ, ସେ ଭାଇ ଗୁଟେ ଆସ୍ମେ, ତ ତାଙ୍କର୍ ଲାଗି ମୁଇଁ ରୋଷେଇ କରିଛେଁ, ମଟନ୍ କରାହେଇଛେ, ଡାଲି ଆଉ ଭଜା କରିଛେଁ। ତ ସେଟା ମୁଇଁ ଭିଡ଼ିଓରେ ଦେଖେଇ ନି ପାରି ନା, ତ ଏବେ ଭାତ୍ ଦେଲା ବେଲକେ ଦେଖେଇଦେବି, ଆପଣମାନେ ଦେଖବେ ମୋର୍ କେନ୍ ଭାଇ ଯେ, ମୋର୍ ଫେଭରେଟ୍ ଭାଇ ସେଟା। ସେମାନେ ଆଇସଛନ୍, ନି ଆସ୍ବାର୍ ତା, ଏବେ ଆସ୍ମେ ବର୍ତ୍ତମାନ। ତ ନି ଆସ୍ବାର୍ ତା। ହାଇ ଆସୁଛେ, ମୋକେ ପୁରା ନିଦ୍ ଆସିଗଲା ନା। ଏବେ ଶୋଇଦେଲେ ଶୋଇଦେବି କେତେନି କେତେ, ନିଦ୍ ଆସିଗଲା ନା। କେଁ କରବ ତା, ଗୁଟେ ଲୋକ୍ ତ କାମ୍ କରି କରି ତ କଷ୍ଟ ପରିଶାନ ଲାଗୁଛେ। ଆଜି ସେମାନେ ଘରେ ଅଛନ୍ ଯେ ଟିକେ ଟିକେ ବି ହେଲ୍ପ କରିଦଉଛନ୍, ଟିକେ ଟିକେ ମାନେ କି ମାଂସ ସେମାନେ ରାନ୍ଧଲେ, ଆଉ ଭାତ୍ ମୁଇଁ ରାନ୍ଧଲି, ଆଉ ଭଜା ବି ମୁଇଁ କଲି। ଆଉ ସେମାନେ ଯାହା ହଉ, ତାପରେ ଚାଉଲ୍ ବି ସେମାନେ ପକେଇଦେଲେ। ତ ଦେଖନ୍, ଆର୍ ମୋର୍ ମୁହଁନେ ବ୍ରଣ ହେଇଥିଲା କାଲି, ପୁରା ଛାଡ଼ିଗଲା ନା, ଗୁଟେ ଗୁଟେ ଅଛେ ନା, ବେଶୀ ହେଇଥିଲା ଯେ ଛାଡ଼ିଗଲା। ତ କାଁ କରିବି? ତ ଚାଲନ୍, ମୁଇଁ କାଣା କାଣା ରୋଷେଇ କରିଛେଁ ଯେ ଆପଣମାନକେ ଦେଖେଇଦେବି।